ହଁ। ଦେଖୁନ୍। ଏତାର ଆଞ୍ଚଲ। ଏଟା ଅରିଜିନାଲ ମିକ୍ସ ବୋଲି, ବିଲକୁଲ ଇନୁ ତାଗେ ବି ମିକ୍ସ ନା। ପିଓର ପାଟର ବିଚିତ୍ରା। ପିଓର ପାଟର, ଏ ଦେଖୁନ୍। ତାର ଆଞ୍ଚଲଟା। ଆଞ୍ଚଲ ଭିତରେ blouse piece work. Blouse piece work ପହଲା ଏଟା। ଫାର୍ଷ୍ଟ ଟାଇମ୍ ନା ଦେଖେଇ। ଫାର୍ଷ୍ଟ ଟାଇମ୍ ବିଚିତ୍ରାପୁରୀ। ଦେଖୁନ୍, ବିଚିତ୍ରାପୁରୀରେ ବ୍ଲାଉଜ ପିସ୍ କରା। ଷ୍ଟାର ବାଲା ଦେଖୁନ୍, ଷ୍ଟାର ବାଲା ପାଟ ଦେଖୁନ୍, କେନ୍ତା ଛୋଟ ଛୋଟ ଷ୍ଟାର କେତେ ସୁନ୍ଦର। ବହୁତ ସାରା ଡିଜାଇନ ମାନେ ଅଛେ। ଏଟା ହେଲା ଆଞ୍ଚଲ। ଫୁଲ ବଡି। ଫୁଲ ବଡି ଦେଖୁନ୍, ଚାରଟା ସପ୍ତା ଅଛେ, ଫେର ହାଫ ଟିସୁର କାମ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ପୁରା ଲକ୍ଜୁରିୟସ, ଲକ୍ଜୁରିୟସ ପୁରା। ଦେଖୁନ୍। 13,500। 13,500ରେ ଝିନା ପାଟ। କେନ୍ତା ଦିଶୁଛେ। କ୍ୱାଲିଟି। ଆଞ୍ଚଲର ମାନେ ଡିଜାଇନ ବି ବଦଲି ଗଲା ଦେଖୁନ୍। ଏ ଦେଖୁନ୍। ଆଞ୍ଚଲ ବି ତାର ଗୁଟେ ଅଲଗ ସାଇନିଂ ଅଛି ଦେଖୁନ୍। ଆଉ ଫୁଲ ବଡି। ଫୁଲ ବଡି ଦେଖୁନ୍। ଝିନା ପାଟ, ସେଲିବ୍ରିଟି ପିନ୍ଧା ପାଟ ଶାଢ଼ୀ ଦେଖୁନ୍। 13,500। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ବି ଫେର୍ ଥରେ ପହଞ୍ଚି ଗଲିନ ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଘରକେ। ଆଉ ଗଲା କାଲି ଭିଡିଓ ଦେଖିଥିଲା ଏକ୍ସକ୍ଲୁସିଭ କଟନ ଶାଢ଼ୀ ମାନେ, ଆଉ ଯେନ୍ ଶାଢ଼ୀ ମାନେ ଗଲା କାଲି ଦେଖାଇଥିଲେ, ପୁରା ଏକ୍ସକ୍ଲୁସିଭ କଲେକ୍ସନ ଦେଖାଇଥିଲା, ସେଟା ମାନେ ନାଇଁ ଦେଖବାର୍ ଥିଲେ ସେ ଭିଡିଓ ଆଗ ଦେଖି ଦେଖୁନ୍। ଆଉ ଆଜିକା ଦେଖମା ବିହାଘରିଆ ସିଜନ ଲାଗି ବହୁତ ଡିମାଣ୍ଡରେ ଚାଲିଥିବା ପାଟ ଶାଢ଼ୀ ମାନେ ନୂଆ ନୂଆ କଲେକ୍ସନ ଆସିଯାଇଛେ। ଆଉ ତାଙ୍କର ଗୁଦାମ ବି ଦେଖୁନ୍ ନୂଆ ସେଟଅପ୍ କରିଦେଇଛନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆସିଯାଇଛେ। ତ ଆପଣମାନେ ଯଦି ଶସ୍ତା ଦାମରେ ସମ୍ବଲପୁରୀ ପାଟ ଶାଢ଼ୀ ଖୋଜୁଛନ୍, ଏଇଟା ଗୁଟେ ବହୁତ ବଢ଼ିଆ ଜାଗା, ଆପଣମାନେ ବିହାଘରିଆ ଲାଗି ଆସିକରି ଘିନିକରି ନେଇ ପାରବେ। ତ କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ବଢ଼ିଆ କ୍ୱାଲିଟି ବାଲା ଏକ୍ସକ୍ଲୁସିଭ ସମ୍ବଲପୁରୀ ପାଟ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଘରୁ। ନୂଆ ଏଟା ବନିଥିବାର ସେଟଅପ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ସବୁ ପାଟର ଷ୍ଟକ୍ ମାନେ କେତେ ବଢ଼ିଆ ଲଗେଇ ଦେଇଛନ୍। ଆଉ ଇଆଡ଼େ ଦେଖୁନ୍ ଏକ୍ସକ୍ଲୁସିଭ ପାଟ କଲେକ୍ସନ, ଇହାନି ଭିଡିଓରେ ଏଟା ସବୁ ଦେଖମା, ଆପଣମାନେ ୱେଟ୍ କରୁଥାନ୍। ଆଉ ଏଟା ମାନେ ଦେଖୁନ୍ ଗଲା କାଲି ଭିଡିଓରେ ବି ଆମେ ଦେଖେଇଥିଲୁ, ଦେଖୁନ୍ ଏଟା ମାନେ କେତେ କେତେ ଷ୍ଟକ୍ ଆସିଯାଇଛେ। ଆପଣମାନେ ଏଟା ଆସିକରି ବିହାଘରିଆ ଲାଗି ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ସବୁ କଲେକ୍ସନ ଗୁଟେ ଜାଗାନୁ ହିଁ ମିଲିଯିବା ଆପଣମାନଙ୍କୁ, ଆଉ କାହିଁ ଯିବାର ନା ପଡ଼େ। ତ ଯାଉଁ ଡାଇରେକ୍ଟ। ତ ଗୁଲଶନ ଦାଦା, ଫେର୍ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼, ଗାଁ ହଉଛେ ରେମଣ୍ଡା, ବ୍ଲକ ହଉଛେ ବ୍ଲକ ହଉଛେ ଭେଡ଼େନ, ଗାଁ ହଉଛେ ରେମଣ୍ଡା। ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ଆମର୍ ଘର ଅଛେ। ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ, ଜଷ୍ଟ 20-30 କଦମ ଦୁରିଆ। 100 ମିଟର ଭିତରେ ହେବା। 100 ମିଟର ଭିତରେ ହିଁ ତାଙ୍କର ଘର ଅଛି। ଆପଣ ରୋଡନୁ ଭିଲ୍ ଗାଡ଼ି ଥୁଇ କରି ଆସିଲେ ଭିଲ୍, ଚାଲତିଲ ପଲେଇ ଆସିଲେ ଭିଲ୍ ଚଲବା। ଆର୍ ନା ତ ପୁରା ଆମର୍ ଘର ସାମନା ହିଁ ପାର୍କିଂ କଲେ ଭିଲ୍ ଚଲବା। ଚଲବା। ଦେଖୁନ୍, ବହୁତ ବଢ଼ିଆ ସୁବିଧା ଅଛି, ପାର୍କିଂର ବି ସୁବିଧା ଦିଆହେଇଛି, କେନ୍ସି ପ୍ରକାର ଅସୁବିଧା ନାଇଁ, ଆପଣମାନେ ଆସିକରି ତାଙ୍କର ଘରୁ ନେଇ ପାରବେ। ଆଉ ଆପଣ ଯେତେବେଲେ ବି ଆଉଛନ୍, ଆପଣ କଲ୍ କରବେ, ବାଟେ ଥିବେ, କଲ୍ କରବେ, ଆମେ ନାଇଁ ଯିମୁ। କାଏଁଥିଲେ କହିଲେ, ଆପଣ ଯଦି ଭିତରକେ ଢୁକି ଯିବେ ବୋଇଲେ ପ୍ରାୟ ଲୋକ୍ ଡାକୁଛନ୍। ନି ଆସ, ନି ଆସ, ନି ଆସ, ନି ଆସ ବୋଲି ପ୍ରାୟ ଲୋକ୍ ଡାକୁଛନ୍। ସେଥିଲାଗି ବୋଲେ ଦେଖୁନ୍, ଆପଣମାନେ ଆଉଛନ୍ ବୋଲେ ମିସଗାଇଡ୍ ନାଇଁ ହେଇକରି ଆପଣମାନେ କଲ୍ କରବେ ବୋଲେ ଗୁଲଶନ ଦାଦା ନମ୍ବରକେ, ଆପଣ ସହି ଜାଗାକେ ଆସିକରି ସହି ପ୍ରାଇସରେ ସହି ପ୍ରଡକ୍ଟ ନେଇ ପାରବେ। ଏଇଟା ହେଲା ଦେଖୁନ୍ ତାଙ୍କର କହେବାର ଇରାଦା, ଆପଣମାନେ ଆସିକରି ତାଙ୍କୁ କଲ୍ କରୁନ୍ ଯେନ୍ମାନେ ଆସୁଛନ୍, ଆର୍ ଯେନ୍ମାନେ ତ ଘରକେ ଆସିନା ଆପଣ ଅନଲାଇନ ମଗାଲେ ବି ଦେସନ୍। ହଁ, ଅନଲାଇନ ମଗାଲେ ବି ଦେମୁ। ଆପଣମାନେ ଭିଡିଓଟା ଆରମ୍ଭନୁ ଲାଷ୍ଟ ଯାକ ପୁରା ଦେଖିବେ। ଅନଲାଇନ ପ୍ରୋସେସ ହେଲା ଭିଡିଓ। ଆଉ ସାଉଣ୍ଡ ଦେଇକରି ଶୁନବେ। ଆଉ ଯେ ତାର ସ୍କ୍ରିନଶଟ ନେଇକରି ମତେ ହ୍ୱାଟ୍ସଆପରେ ଦେବେ। ପେମେଣ୍ଟ ଆଡ୍ରେସ ହେଲା ବାଦ 2ରେ 3 ଦିନ ଭିତରେ ଆମେ ପୋଷ୍ଟାଲ ମାଧ୍ୟମରେ ପହଞ୍ଚି ଯିବା। ପହଞ୍ଚି ଯିବା। ଦେଖୁନ୍, ଆପଣ ଯେନ ଥିଲେ ବି ସ୍ପିଡ ପୋଷ୍ଟ ମାଧ୍ୟମରେ ଆପଣଙ୍କର ନିକେ ଶାଢ଼ୀଟା 2ରୁ 3 ଦିନ ଭିତରେ ପହଞ୍ଚି ଯିବା। ପହଞ୍ଚି ଯିବା। ତ ଆଜିକା କେନ୍ କେନ୍ ଭେରାଇଟି ଦେଖୁନ୍? ଆଜିକା ଆମେ ବିହାଘର ଲାଗି ଦେଖୁନ୍, ପୁରା ପାଟ ଶାଢ଼ୀ ତ ଅରିଜିନାଲ ବିଲ୍ ଅଛେ, ମିକ୍ସ ବିଲ୍ ଅଛେ। ଧମାକେଦାର କଲେକ୍ସନ ମାନେ। ଧମାକେଦାର କଲେକ୍ସନ। ଏଇଟା ତ ଏତ୍କି ଅଛେ, ଆମର ଦୁଇ ଥରିଆ କଲେକ୍ସନ ଆସି। ହଁ। ଘାଏ ଆମର ମଙ୍ଗଳବାର ଦିନ ରାତି ଆସବା, ଘାଏ ଶୁକ୍ରବାର ଦିନ ଆସି। ହଁ। ଦୁଇ ଥରିଆ କଲେକ୍ସନ ଆମର ଆସି। ଯେତେବେଲେ ଆବେ ବେଲେ ଫ୍ରେଶ ଷ୍ଟକ୍ ନେଇ ପାରବେ। ହଁ, ଫ୍ରେଶ ଷ୍ଟକ୍ ନେଇ ପାରବେ। ତ ଯାଅ, ବିନା ଡେରି ଷ୍ଟାର୍ଟ କରମା, ଦେଖମା। ଆମେ ପହଲା ଦେଖମା, ମିକ୍ସଟା ଦେଖମା। ମିକ୍ସଟା ଦେଖମା। ହଁ, ଏ ଦେଖୁନ୍। ଏଇଟା ଦେଖୁନ୍, ମିକ୍ସଟା ମାନେ। ମିକ୍ସଟା ବି ଦେଖୁନ୍, ତାର ଚମକ ଯେନ୍ତା ଅଛେ, ପୁରା ପିଓର ବାଇ ଦିଶୁଛେ। ଦେଖୁନ୍। ବଢ଼ିଆ ଲାଗୁଛେ ପୁରା, ସେ ବଡ଼ ଶାଢ଼ୀ ଲେଖେ କାମ ହେଇଛେ। ବଡ଼ ଶାଢ଼ୀ ବାଗିର ପୁରା କାମ ଆସବା। ଆଉ ଏ ଦେଖୁନ୍। ଏଇଟା ହେଲା ଆଞ୍ଚଲ। ଆଞ୍ଚଲ। ଆଉ ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍, ଜବରଦସ୍ତ ଲାଗୁଛେ। 8500 ଟଙ୍କା। 8500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କ୍ୱାଲିଟି। ଦେଖୁନ୍। ତାର ବ୍ଲୁ କଲର ଭି। କଲର ବାଇ କଲର ପଲେଇ ଆଇଛେ, ଦେଖୁନ୍। ବ୍ଲୁ କଲର ତ ପୁରା ଦେଖୁନ୍ କେତେ ବଢ଼ିଆ। ହେଟା ଅଲଗା ଡିଜାଇନ, ଏଇଟା ଅଲଗା ଡିଜାଇନ। ଏ ଦେଖୁନ୍। ଏ ଦେଖୁନ୍, 8500। 8500 ଟଙ୍କା। ଆମର ତ ଇନୁ ଲାଇଟିଂ ଟିକେ ନା ହେବାର, ନା ତ ପାଟ ଶାଢ଼ୀର ଗ୍ଲେଜ କାଣା ଯେ ଜାନି ପାରତେ। ନୂଆ ଶୋରୁମ ବନେଇ ଦେଲେ ଦେଖୁନ୍ ଆପଣମାନଙ୍କର ଇନୁ ଆହୁରି ମାନେ ତିନ୍ ଚାରଟା ଲାଇଟ୍ ଲାଗବାର କଥା, ନୁହେଁ। ଲାଇଟ୍ ଲାଗଲେ ଆଉ ଗ୍ଲେଜ ଆଇବା ଶାଢ଼ୀ ମାନଙ୍କର। ଶାଢ଼ୀର ଆହୁରି ଗ୍ଲେଜ ଆସବା। କେତେ ବଢ଼ିଆ ଦେଖୁନ୍, କେତେ ସାଇନିଂ ଅଛେ ବଡ଼ ଶାଢ଼ୀ ଲେଖେ। ଏଇଟା ବି ଏନ୍ତା ଗୁଟେ 8500ର ହେଟା ବି। ଏ ଦେଖୁନ୍, ଏଇଟା ଯେନ୍ଟା ବି ଦେଖା ହଉଛେ 8500। 8500 ଟଙ୍କା ଦେଖୁନ୍। ଏ ଦେଖୁନ୍। ହେଲା। ତାପରେ ବ୍ଲୁଟା ଡବଲ ଆଇଛେ। ବ୍ଲୁ ଡବଲ ଆଇଛେ। ତାପରେ ଆମେ ପ୍ଲେନଟା ନା, ଏ ଦେଖୁନ୍, ପ୍ଲେନଟା ବି ଆମର୍ ନୁ ଥିସି, ଏଥର ମାଲ ନା ଆସି ପ୍ଲେନଟା। ଏ ଦେଖୁନ୍, ପ୍ଲେନଟା ଆମର୍ ନିକେ ଏଥର ମାଲ ନା ଆସି, 5300। ଷ୍ଟକ୍ କେତେବେଲେ ରହେ ବି ନା, ସାଙ୍ଗେ ସାଙ୍ଗେ ସବୁବେଳେ ଆଉଟ ଅଫ୍ ଷ୍ଟକ୍। ଏଥର ଶୁକ୍ରବାର ଦିନ ପ୍ଲେନଟାର ଶୁକ୍ରବାର ଦିନ ଆସବା ମାଲ। ଆସିଯିବା ଦେଖୁନ୍। ଏ ଦେଖୁନ୍। ଏଟା 5000 ବାଲା ଦେଖୁନ୍। 5000 ବାଲା ଦେଖୁନ୍। ଏଟା ସବୁ ବାନ୍ଧ ମୁହଁ ବାଲା। ଏ ଦେଖୁନ୍। କେନ୍ସିଟା ବଙ୍କେ ମୁହଁ ବାଲା ନୁହେଁ। ଏ ଦେଖୁନ୍। କେନ୍ସିଟା ବିଲ୍ ବଙ୍କେ ମୁହଁ ବାଲା ନୁହେଁ। ବାନ୍ଧ ମୁହଁ ଏଟା ଦେଖ। ବାନ୍ଧ ମୁହଁ ବାଲା ସବୁ। ବାନ୍ଧଟା ବହୁତ ମେହନତ। ଏ ଦେଖ, ଆଉ ଗୁଟେ ବି 7000 ଟଙ୍କା। 7000 ଟଙ୍କା ଦେଖୁନ୍, ଏଟା ଗୁଟେ ବହୁତ ଆମର ଭିଡିଓ ତ ଏଧର ମାନେ ଛୋଟ ହେଇପାରେ। ଲେକିନ୍ କ୍ୱାଲିଟି ବାଲା କଲେକ୍ସନ। ହଁ, କ୍ୱାଲିଟି ବାଲା ସବୁ ଦେଖା ହେବା। ବାକି ଘରକେ ଆଇଲେ ସବୁ କଲେକ୍ସନ ଦେଖି ପାରବେ। ଘରକେ ଆସଲେ ସବୁ ଦେଖି ପାରବେ। ଶୁକ୍ରବାର ଦିନ ଯେନ୍ ଦିନ ଭିଡିଓ ହେବା, ହେଦିନ ବି ବହୁତ ସାରା ଷ୍ଟକ୍ ଆସବା। ହଁ। ଆମେ ଦିନେ ଦୁଇ ଦିନ ଆଗରୁ ହିଁ ସୁଟ୍ କରୁଛୁ ଏଇଟା। ଏ ଦେଖୁନ୍। ନବକୁଠି। ଏଟା ନବକୁଠି। ମିକ୍ସରେ। ମିକ୍ସରେ ନବକୁଠି, 9500। 9500 ଟଙ୍କା। ଏ ଦେଖୁନ୍, ଆଉ ଗୁଟେ। ଦେଖୁନ୍, ପହଲା ଯେ ଆମେ ମେରୁନ୍ କଲର ଦେଖେଇଥିଲେ, ତାର ଟିହା କଲର ଇଟା ଧଡ଼ି ଆସବା, ଦେଖୁନ୍। 8500ରେ। 8500 ଟଙ୍କା ଦେଖୁନ୍। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁରୁ ଆଉ ଗୁଲଶନ ମେହେର ଦାଦା ଘର ଦୁକାନରୁ। ଶାଢ଼ୀ ମାନେ ତ ବହୁତଟେ ବାହାରବା, କେନ୍ଟା ଦେଖାମି, କେନ୍ଟା ନାଇଁ ବାଗିର ହେଇଯାଉଛେ। କନଫ୍ୟୁଜ ହେଇଗଲେନ। ହଁ, ଏ ଦେଖୁନ୍, 8000 ଟଙ୍କାରେ ଦେଖୁନ୍। 8000 ଦେଖୁନ୍। ନବକୁଠି ମଡେଲ, 8000 ଟଙ୍କା। ନବ ନା, 45 କୁଠି ମଡେଲର। 45 କୁଠି ମଡେଲ ଏଇଟା। 8000 ଟଙ୍କା ଦେଖୁନ୍। 8000 ଟଙ୍କାରେ। ଏ ଦେଖୁନ୍, ଆଉ ଗୁଟେ ଲାଇଟ୍ କଲର ଏଇଟା ଦେଖୁନ୍। 7500 ଟଙ୍କା। 7500 ଟଙ୍କାରେ। ଏ ଦେଖୁନ୍। ଦେଖୁନ୍, 7500 ଟଙ୍କା। 7500 ଟଙ୍କା ଦେଖୁନ୍। ଆମେ ଯେନ୍ଟା ବି ଦାମ ବତଉଛୁ, ପୁରା ଫିକ୍ସ ଦାମ ହେ, ଆଉ ପୁରା ନୋ ବାର୍ଗେନିଂ। ଏଟା ଫିକ୍ସ ପ୍ରାଇସ୍। ପୁରା ଫିକ୍ସ ଦାମ ହେ, ହୋଲସେଲ ଦାମ ହେ। ହୋଲସେଲ ଦାମ, ଆଉ ଚିପେଷ୍ଟ ପ୍ରାଇସ୍ ହେ। ଆପଣ ପୁରା, ହଁ, ଚିପ୍ ମାନେ ପ୍ରାଇସ୍ ମାନେ। ତମେ ଆପଣମାନେ ନାଇଁ ଭାବୁନ୍ କି ମହଙ୍ଗା ରେଟ୍ ବୋଲି, ପୁରା ମହଙ୍ଗା ପଡୁଛୁ ବୋଲି ନାଇଁ ଭାବୁନ୍ ଏଟା। ଏଟା ଆପଣମାନେ ନେଇକରି ବିକଲେ ବି ଚଲବା ଭାବୁନ୍। ବିକଲେ ବି ଚଲବା। ଏତ୍କି ଶସ୍ତା ଏଟା। ହଁ। ଆପଣ କାଣା କହେମା, ଭିଡିଓରେ ତ ସବୁ କହି ନା ହୁଏ। ଦେଖୁନ୍, ଭିଡିଓରେ ସବୁ କହି ନା ହୁଏ ନା, ତ ମୁଇଁ ପୁରା ସବୁ ଖୁଲି କରି କହିଦେତି। ଡିଟେଲ। ପୁରା ଡିଟେଲ୍ସ କହିଦେତି। ଏ ଦେଖୁନ୍। କେତେ ବଢିଆ କୁମ୍ଭ ବାଲା ଶାଢ଼ୀ ଏଟା ଦେଖୁନ୍। ଏଟା 5500 ଟଙ୍କା। 5500 ଟଙ୍କା ପ୍ଲେନ୍ ଶାଢ଼ୀ ଦେଖୁନ୍। ପ୍ଲେନ୍ ଶାଢ଼ୀ ଏଟା। ଏଟା ସବକର ପହଲା ଚଏସ୍ ଥିସି ବିହାଘରିଆରେ ଦେଖୁନ୍। ଦେଖୁନ୍। ମିକ୍ସରେ ତ ଆମର ବହୁତ ସାରା ଅଛେ, ତାପରେ ଆମେ ଅରିଜିନାଲଟା ଦେଖେଇ ଦଉଛୁ। ତାପରେ କେତେଟା ଆମେ ଦେଖମା ପିଓର ପାଟ। ପିଓର ପାଟରେ ଆମେ ଗୁଡ଼ାଦୁ ଦେଖେଇ ଦଉଛୁ। ଏ ଦେଖୁନ୍, ପିଓର ପାଟରେ ଆମେ ଜିନା ପାଟରୁ ଆରମ୍ଭ କର୍ମା। ତାକର ଆଇକନିକ୍ ଯେନ୍ଟା। ହଁ। ଇ ଶାଢ଼ୀ ଦେଖାଲେ ଏତ୍କି ଭିଡିଓ ଭାଇରାଲ ହେସି, ଏତ୍କି ଷ୍ଟକ୍ ନେସନ୍ ଯେ ପୁରେ ନାଇଁ ପାରନ୍ ଦାଦା। ଏ ଦେଖୁନ୍। ଜିନା ପାଟରୁ ହିଁ ଆମେ ଆରମ୍ଭ କର୍ମା। ଏ ଦେଖୁନ୍, ଅରିଜିନାଲଟା। ଅରିଜିନାଲଟା ଦେଖୁନ୍। 13,500। 13,500ରେ ଜିନା ପାଟ। କେନ୍ତା ଦିଶୁଛେ। କ୍ୱାଲିଟି। ଆଞ୍ଚଲର ମାନେ ଡିଜାଇନ ବି ବଦଲି ଗଲା ଦେଖୁନ୍। ଏ ଦେଖୁନ୍। ଆଞ୍ଚଲ ବି ତାର ଗୁଟେ ଅଲଗ ସାଇନିଂ ଅଛି ଦେଖୁନ୍। ଆଉ ଫୁଲ ବଡିଟା। ଫୁଲ ବଡି ଦେଖୁନ୍। ଜିନା ପାଟ, ସେଲିବ୍ରିଟି ପିନ୍ଧା ପାଟ ଶାଢ଼ୀ ଦେଖୁନ୍। 13,500। ରେମଣ୍ଡା ଗାଁରୁ ଘିନି ପାରବେ ଦେଖୁନ୍, ମାତ୍ର 13,500। 13,500। ଏ ଦେଖୁନ୍। ଜିନା ପାଟ, ତାର କଲର ଅପସନ ଦେଖୁନ୍। ଦେଖୁନ୍। ପୁରା ସେ ଟିସୁ ୱାଇଜ ଦିଛେ ଦେଖୁନ୍, ଯେନ୍ ସାଇନିଂ ଦେଉଛି ଏଟା। ପିଓର ପାଟ ଏଟା। ପିଓର ପାଟ, ଏଟା ପିଓର ପାଟ ହେ। ଏ ଦେଖୁନ୍। Orange colour. 13,500। 13,500ରେ ଦେଖୁନ୍। ତାପରେ ଦେଖମା, ଏ ଦେଖୁନ୍। 15,000ରେ। 15,000 ଟଙ୍କାରେ ଦେଖୁନ୍ ଏଟା। ଦେଖୁନ୍। 15,000ରେ। ଦେଖୁନ୍। ଏନ୍ତା ପାଟ ମାନେ ବହୁତ ସାରା ଆଏସି। ତାପରେ ଏ ଦେଖୁନ୍, ଅରେଞ୍ଜ କଲରରେ ଗୁଟେ ଦେଖେଇ ଦଉଁ। ଆମର ସାଙ୍ଗେ ବହୁତ ପାଟ ଅଛେ। କେନ୍ଟା ଦେଖମୁ, କେନ୍ଟା ନାଇଁ ବାଗିର ହେଲୁନ। ଏ ବାକି ସବୁ ତ ଭିଡିଓରେ ନା ଦେଖੋ, ଆପଣ ସବୁଟା ଭିଡିଓରେ ନା ଦେଖୁନ୍, ଏ ଦେଖୁନ୍। ଆପଣମାନେ ଘରକେ ଆଇଲେ କି ସବୁ ଦେଖି ପାରବେ। ଏଟା ଅରେଞ୍ଜ କଲର ଦାମ କେତେ ଦାଦା? କେନ୍ଟା କହେଲେ? ଏଟା। ଅରେଞ୍ଜ କଲର 15,000। 15,000 ଟଙ୍କା। ଏ ଦେଖୁନ୍ ଗୁଟେ ଚକୋଲେଟ କଲର। 14,500ରେ। କ୍ୱାଲିଟି ଦିଛେ, କଲରଟା ଏକା ପୁରା ଜିନା ସାଙ୍ଗେ ସମାନ ଏ କହେବେ, ଲେକିନ୍ ନୁହେଁ, ଇତାର ଡିଜାଇନ ଅଲଗା ଏ, ସେତାର ଡିଜାଇନ ଅଲଗା ଏ। ଦେଖୁନ୍, ଏଟା 14,500ରେ। ଜବରଦସ୍ତ ଦିଶୁଛେ ଏଟା ଆଞ୍ଚଲ। ଦିଶୁଛେ। ଆପଣ ପୁରା ପଚଉଥିବେ କି ନୂଆ ଶାଢ଼ୀଟା, ପିଓର ପାଟର ଏକ ନମ୍ବର। 14,500ରେ। 14,500 ଦେଖୁନ୍, ଆପଣ ଘିନି ପାରବେ। ତାପରେ ମୁଇଁ ଆପଣଙ୍କୁ ଗୁଟେ ନୂଆ ଡିଜାଇନ ଶାଢ଼ୀଟେ ଦେଖାମି। ନୂଆ ଡିଜାଇନ ବେଲେ ବିଚିତ୍ରାପୁରୀ ଏ। ଏ ଦେଖୁନ୍, ବିଚିତ୍ରାପୁରୀ ଏ। ବିଚିତ୍ରାପୁରୀର ଗୁଟେ ଅପଡେଟେଡ ମଡେଲ। ହଁ, ଏ ଦେଖୁନ୍। ବିଚିତ୍ରାପୁରୀ ହେଲା। ଏ ଦେଖୁନ୍। ଏ ତ ବିଚିତ୍ରାପୁରୀ, ସ୍କାଏ ବ୍ଲୁ କଲରରେ। ଏ ଦେଖୁନ୍। ଜବରଦସ୍ତ ଲାଗୁଛେ ଦେଖୁନ୍। ହେଲା, ଏ ଦେଖୁନ୍। ଏ ତାର ଆଞ୍ଚଲ। ଏଟା ଅରିଜିନାଲ ହେ, ମିକ୍ସ ବୋଲି, ବିଲକୁଲ ଇନୁ ତାଗେ ବିଲ ମିକ୍ସ ହେ ନା। ହେଲା। ପିଓର ପାଟର ବିଚିତ୍ରାପୁରୀ। ପିଓର ପାଟର, ଏ ଦେଖୁନ୍। ତାର ଆଞ୍ଚଲଟା। ଆଞ୍ଚଲରେ ଫେର blouse piece work. Blouse piece work ପହଲା ଏଟା। ଫାର୍ଷ୍ଟ ଟାଇମ୍ କିଏ ନା ଦେଖେଇ। ଫାର୍ଷ୍ଟ ଟାଇମ୍ ବିଚିତ୍ରାପୁରୀ ଦେଖୁନ୍, ବ୍ଲାଉଜ ପିସ୍। ବିଚିତ୍ରାପୁରୀରେ ବ୍ଲାଉଜ ପିସ୍ ୱାର୍କ ବାଲା କିଏ ନା ଦେଖେଇ। ଆଉ ଫାର୍ଷ୍ଟ ଟାଇମ୍ ପିନ୍ଧବେ ବି। ଆଉ କାହାରି କନୁ ଖୁଜଲେ ବି ନା ପାନ୍। ଦେଖୁନ୍, ଜବରଦସ୍ତ ଏଇ ଶାଢ଼ୀଟା ବହୁତ ବଢିଆ ଲାଗଲା। ଦେଖୁନ୍, ଆଇଜର ଭିଡିଓର ଏକ୍ସକ୍ଲୁସିଭ ଧମାକେଦାର କଲେକ୍ସନ। ଯେ ବି ଏଇଟା ଗୁଟେ ଷ୍ଟକ୍ ଅଛେ ନାଇଁ? ଗୁଟେ ଷ୍ଟକ୍ ଅଛେ ଏଇଟା। ଦେଖୁନ୍, ଏଇଟା ମାନେ ଆପଣମାନେ ନେଇ ପାରବେ। ଦେଖୁନ୍, ଏଇଟା ମାନେ ଯେନ୍ କେ ଯିବେ, ଏଇଟା ଗୁଟେ ଅଲଗ ପହଚାନ ହେ। ହଁ, ଏତାର ମାନେ ଏତାର ନାଁରେ ସବୁ ଶାଢ଼ୀ ହେ। ଏଇଟା ଯେଟା କହେସନ୍ ଏତାର ବ୍ଲାଉଜ ପିସ୍ ନା ଆସୁଥିଲା। ହଁ। ବ୍ଲାଉଜ ପିସ୍ ବନା ହେଲା, ବ୍ଲାଉଜ ପିସ୍ ପ୍ଲେନ୍ ବନା ହେଲା। ପ୍ଲେନ୍ ପରେ ଏଇଟା ବ୍ଲାଉଜ ପିସ୍ ୱାର୍କ ବାଲା ବନା ହଉଛେ। ଏଇଟା ଦେଖୁନ୍, ଏଇଟା ସେ ଶାଢ଼ୀ ଯେନ୍ କେ ଗଲେ ପହଲା ଯେନ୍ ଚୌକି ନେ ବସନ୍। ହଁ, ହଁ, ହଁ। ପହଲା ଚୌକି ଦେବେ ବସ ବୋଲି, ଏ ଶାଢ଼ୀ ଦେଖୁନ୍, ଭିଡ ଭିତରେ ବି। ପହଲା ଦେଖବେ ବେଲେ ମୁଡ ଗନବେ। ହଁ। କିଏ କେନ୍ ଶାଢ଼ୀ ପିନ୍ଧିଛେ ବୋଲି। ଇ ଶାଢ଼ୀ ଯେ ପିନ୍ଧିଥିବା ବେଲେ ତାକେ ପହଲା ବସ ବୋଲବେ ଦେଖୁନ୍। ଏଇଟା ସେ ଶାଢ଼ୀ ଦେଖୁନ୍। ଏଇଟା ସେ ଶାଢ଼ୀ ହେ, ଦେଖୁନ୍। ଏତାର ଦାମ ହଉଛେ 15,200 ଟଙ୍କା। ମାତ୍ର? ମାତ୍ର 15,200। ଫେର୍ ବ୍ଲାଉଜ ପିସ୍ ୱାର୍କ ଥାଇ କରି। ଫେର୍ ବ୍ଲାଉଜ ପିସ୍ ୱାର୍କ ବାଲା ଥାଇ କରି। ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଦେଖୁନ୍, ରେଟ୍ ବି ବହୁତ ବଢ଼ିଆ ଅଛେ। ଆପଣ ମାନେ ଘିନି ପାରବେ ରେମଣ୍ଡା ଗାଁର ଗୁଲଶନ ମେହେର ଦାଦା ଘରୁ। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍, ଆମର କଲସ ଡିଜାଇନ, ଯେନ୍ଟା କି ସବୁଥର ଆମେ ଦେଖାସୁଁ। ଦୁଲହନ ଶାଢ଼ୀ। ଦୁଲହନ ଶାଢ଼ୀ ଦେଖୁନ୍। 17,500 ଟଙ୍କା। 7,500 ଦେଖୁନ୍। 17,500, 7.5 ନାଇଁ। 17.5 ବୋଲଛେ ମୁଇଁ ବି। ସପ୍ତା ଅଛେ ଦେଖୁନ୍, ଏଇଟା ଦେଖୁନ୍, 45 କୁଠିର ମଡେଲ ଅଛେ, କଲସ ମଡେଲ ଅଛେ ଦେଖୁନ୍। ଓହୋ, ଶାଢ଼ୀଟା ଅଛେ, ମୁଇଁ ବିକ୍ରି ହେଇଗଲାନ କହୁଥିଲି, ଏ ଦେଖୁନ୍। ଏ ଦେଖୁନ୍। କେତେ ବଢ଼ିଆ ଶାଢ଼ୀ। ଶାଢ଼ୀଟା। କେନ୍ତା ପୁରା ପେରେ ପେରେ ମଡେଲ ଅଛେ ଦେଖୁନ୍। କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। କେତେ ବଢ଼ିଆ ଦିଶୁଛେ। କଲର ବି ଏକ ନମ୍ବର କଲର ଅଛେ, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍ ସାର୍, ଏକା ପହଲା ପସନ୍ଦ ଲାଗିବା। ହଁ, ପହଲା ପସନ୍ଦ ଲାଗବା ଏଟା ଦେଖୁନ୍। ଶାଢ଼ୀଟା ଦେଖୁନ୍, ପିଓର ପାଟରେ ଅଛେ। ପିଓର ପାଟରେ ଅଛେ ଏଟା। ଏଟା ଦାମ? 19,800 ଟଙ୍କା। 19,000 ଟଙ୍କା। 19,800। 800 ଟଙ୍କା ହେଭି କାମ ହେଇଛେ, ଜଣା ଯାଉଛେ। ତାପରେ ଆମେ ଦେଖୁନ୍, ବୈତ ବାଲାରେ ହାଫ ଟିସୁ ଆନୁଥିଲୁ। ବୈତରେ ହାଫ ଟିସୁ ଆନୁଥିଲୁ। ହେଲା? ଏ ଦେଖୁନ୍। ତାର ପ୍ଲେନଟା। ମିକ୍ସ ନୁହେଁ, ଅରିଜିନାଲ ହେ। ପିଓର, ପିଓର। ପିଓରଟା ଏଟା। ପିଓର ପାଟ। ଏ ଦେଖୁନ୍। ଆର ମାଛ ଧଡ଼ିରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆଁଚଲ। ଆର ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍। ଏ ଦେଖୁନ୍, ଫୁଲ ବଡିରେ। ଫୁଲ ବଡିରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇତାର ଦାମ ଆସବା 17,500 ଟଙ୍କା। 17,500 ଟଙ୍କାରେ ଦେଖୁନ୍, ଆପଣ ମାନେ ଘିନି ପାରବେ ବୈତ ବାଲା ପିଓର ପାଟ, କେନ୍ତା ଜବରଦସ୍ତ କ୍ୱାଲିଟିରେ ଦେଖୁନ୍, କେନ୍ତା କାମ। ଦେଖୁନ୍। ସବୁ ନୂଆ ନୂଆ କଲେକ୍ସନ ମାନେ ଦେଖୁନ୍। ଏ ଦେଖୁନ୍। ଏଟା ଦେଖୁନ୍, ଡବଲ ଧଡ଼ି, ମାଛ ଧଡ଼ି। ଡବଲ ଧଡ଼ି। ଭାବବେ ବେଲେ ଟ୍ରିପଲ ଧଡ଼ି ବେଲେ। ଟ୍ରିପଲ ଧଡ଼ି ବି ହିସାବ କରମି ବେଲେ। ଦେଖୁନ୍। ଯଦି ଜି ଗନବା। ଏ ଦେଖୁନ୍, କେନ୍ତା ଦିଶୁଛେ ଯେ। ଏତାର ଦାମ ଆମେ ନା କହୁଁ, ଆମକୁ ଫୋନ କରବେ, ଆମେ କହେମୁ। ତାର ରେଟଟା। କେତେଟା ଦାମ ବିଲ ଆମେ କହି ନା ପାରୁ, ମାନେ। ରେଷ୍ଟ୍ରିକ୍ସନ କିଛିଟା ଅଛେ। ହଁ। ସବୁ ତ ସେୟାର କରି ନା ହୁଏ, ଆପଣ ମାନେ ସେଟା ଆପଣ ମାନେ ଆଇବେ ବେଲେ ଜାନି ପାରବେ ସବୁ କିଛି। ଏ ଦେଖୁନ୍, ଆଉ ଗୁଟେ ହାଫ ଟିସୁ। ହାଫ ଟିସୁରେ ଦେଖୁନ୍। ଏ ଦେଖୁନ୍, ଡବଲ ଧଡ଼ି। ହାଫ ଟିସୁରେ ବି ଡବଲ ଧଡ଼ି। ଏ ଦେଖୁନ୍। କେନ୍ତା ଦିଶୁଛେ। ଏଟା ହାଫ ଟିସୁ। ହେଲା। ଆର ଡବଲ ଧଡ଼ି ଦେଖୁନ୍, କେନ୍ତା ଡବଲ ଧଡ଼ି। ଏ ଦେଖୁନ୍, blouse piece. Blouse piece work ଦେଖୁନ୍, ଏନ୍ତା ପ୍ରିମିୟମ କଲେକ୍ସନ। ୱାର୍କ ବାଲା। ଖୁଜୁଥିବେ, କାହିଁ ନା ପାନ୍ ଦେଖୁନ୍। କାହିଁ ନା ପାନ୍ ଏ ଡିଜାଇନ ମାନେ। ଏ ଡିଜାଇନ ମାନେ ତାକୁ ନିଜର ବୁନକର। ଏଟା ବି ଆମେ ଦାମ ନା କହୁଁ। ଘରକେ ଆଇଲେ। ଘରକେ ଆସଲେ କହମୁ। ଘରକେ ଆଇଲେ କାଣା, ଦୁକାନକେ ଆସଲେ? ଦୁକାନକେ ଆସଲେ କହମୁ। ଏ ଦେଖୁନ୍, ମେଗା ଶୋରୁମକେ ବୋଲୁ, ରେମଣ୍ଡା ଗାଁ ମେଗା ଶୋରୁମକେ ଆସଲେ ବୋଲୁ। ଏ ଦେଖୁନ୍, ଆଉ ଗୁଟେ। ଭରପୁର କଲେକ୍ସନ, ଡିଜାଇନର କଲେକ୍ସନ ଆପଣ। ଏଟା କଲା ନୁହେଁ। କଲା ନୁହେଁ, ଏଟା କଫି କଲର। କଲା ଜଣା ଯାଉଥିବା, ଲେକିନ କଫି ବି ନୁହେଁ, ମେରୁନ କଲର। Maroon colour. ତାର ଆଞ୍ଚଲ ଦେଖୁନ୍। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ପୁରା ପଛଉଥିବେ କଲେକ୍ସନଟା ପିନ୍ଧିଥିଲେ, ଯେନ୍ତା ଦିଶୁଛେ ଯେ ପୁରା। 17,500 ଟଙ୍କା। 17,500 ଟଙ୍କା ଦେଖୁନ୍, ପୁରା ଜବରଦସ୍ତ ଲାଗଲା କଲେକ୍ସନଟା। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ସପ୍ତା ବାଲା। ସପ୍ତା ବାଲା। ସବୁ ନୂଆ ନୂଆ କଲେକ୍ସନ ମାନେ। ଏଇ ଟାଇପର, ବାକି କଲର ଅଲଗା ହେ, ନାଇଁ? ଅଲଗା ହେ। ଏ ଦେଖୁନ୍। ଏଟା ପୁରା ଅଲଗା ଅଛେ। ପୁରା ଅଲଗା ଅଛେ। ଏଟା ପେରେ ପେରେ ଅଛେ, ଏଟା ପୁରା ବଡି ସାରା ଗୁଟେ ସପ୍ତା ଅଛେ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଘରନୁ ଏକ୍ସକ୍ଲୁସିଭ ପାଟ ଶାଢ଼ୀର ଭିଡିଓ, ସ୍ପେଶାଲ ଭିଡିଓ ଏଟା ହେଲା ଆଞ୍ଚଲ। ଏ ଦେଖୁନ୍। ଆଉ ବଡି ଦେଖୁନ୍, ଜବରଦସ୍ତ ଲାଗୁଛେ। ଦିଶୁଛେ ଯେ। ଏଟା ବି ଆସବା ଆମର 17,000 ଟଙ୍କା ଆସବା। 17,000 ଟଙ୍କାରେ ଦେଖୁନ୍, ଏଟା ବି ଆସିଯିବା। ଏ ଦେଖୁନ୍, ଷ୍ଟାର ବାଲା ପାଟ। ଷ୍ଟାର ବାଲା ପାଟ ଦେଖୁନ୍। ଆପଣ କଟନ ଦେଖିଥିବେ, ଏଟା ଦେଖୁନ୍ ଷ୍ଟାର ବାଲା ପାଟରେ। ଦେଖୁନ୍, ଷ୍ଟାର ବାଲା ପାଟରେ। ଇହା ଟ୍ରେଣ୍ଡିଂରେ ଅଛେ ପୁରା। ଦେଖି ଦଉନ୍ ଖାଲି, ଆମେ ରେଟଟା ମେନସନ କରା ନା ହୁଏ, ଆପଣ ମେନସନ କରା ଭିଜିଟ କଲେ ଜାନବେ। ଷ୍ଟାର ବାଲା ଦେଖୁନ୍, କେନ୍ ଷ୍ଟାର ବାଲା ପାଟ ଦେଖୁନ୍, କେନ୍ତା ଛୋଟ ଛୋଟ ଷ୍ଟାର ହେଇକି କେତେ ସୁନ୍ଦର। ବହୁତ ସାରା ଡିଜାଇନ ମାନେ ଅଛେ, ବହୁତ ସାରା ଡିଜାଇନ। ସବୁ ତ ଦେଖାମିଲେ ଭିଡିଓଟା ବହୁତ ଲମ୍ବା ହେଇଯିବା, ଆପଣ ମାନେ ଆସଲେ ସବୁ ଜିନିଷଟା ଜାନି ପାରବେ। ଆଉ ଗୁଟେ ଆମେ ଲାଷ୍ଟ କରିଦଉଁ, ଦେଖୁନ୍, ଏ ଦେଖୁନ୍। ଲାଷ୍ଟ କରି ଦଉଛେ। ଯେନ୍ଟା ଦେଖଲେ କି ତାର ମାନେ କେନ ଘର ଅଛେ ବୋଲି ପଚରେ ପଚରେ ଯେନ୍ତା ପଚରେ ପଚରେ ଆସବେ। ହାଫ ଟିସୁ ଏଟା। ହାଫ ଟିସୁ ଲେକିନ୍। ଏ ଦେଖୁନ୍, ହାଫ ଟିସୁ ଏଟା। ଏ ଦେଖୁନ୍। ସପ୍ତା ବାଲା ଫେର୍ ଅଛେ ଦେଖୁନ୍। ସପ୍ତା ବାଲା ହାଫ ଟିସୁ ଏଟା ଦେଖୁନ୍। ଏଟା ଆୱାର୍ଡ ବି ଜିତବେ ଏଇ ଶାଢ଼ୀ ମାନେ ଯେନ୍ତା କାମ ହେଇଛେ ଦେଖୁନ୍। ଏଟା ହେଲା ଆଞ୍ଚଲ। ଫୁଲ ବଡି। ଫୁଲ ବଡି ଦେଖୁନ୍। ଚାରଟା ସପ୍ତା ଅଛେ, ଫେର୍ ହାଫ ଟିସୁର କାମ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ପୁରା ଲକ୍ଜୁରିୟସ, ଲକ୍ଜୁରିୟସ ପୁରା ଶାଢ଼ୀ। ବହୁତ ବଢ଼ିଆ ଲାଗଲା କଲେକ୍ସନଟା, ଆପଣ ମାନେ ଘିନି ପାରବେ। ଏଟାର ଦାମ ଅଛେ 19,500 ଟଙ୍କା। ଲେକିନ୍ କ୍ୱାଲିଟି ଅଛେ, ଏଟା 25,000 ଦେଲେ ବି ନା। ହଁ, ନା ବାଧେ, ନା। ଯେନ୍ କ୍ୱାଲିଟି କାମ ହେଇଛେ ଦେଖୁନ୍। ବହୁତ ସାରା ଅଛେ, ଏନ୍ତା ପାଟ ମାନେ ବହୁତ ସାରା ଅଛେ, ଦେଖାବାର ଲାଗି ଟାଇମ ବି ଲାଗବା। ଇତେ ତ ଏତ୍କି ଦେଖିଲେ ଭିତରେ ବି ବହୁତଟେ ଅଛେ। ତାମାନେ ଗୋଡାଉନରେ। ହଁ, ହଁ। ଆପଣ ମାନେ ଆସିକି ସେଟା ଦେଖି, ନିଜେ ନିଜେ ଦେଖି ନେଇ ପାରବେ। ତ ଆଜିର କଲେକ୍ସନ କେନ୍ତା ଲାଗଲା? ଆଉ ଗୁଟେ ମୁଇଁ ଦେଖେଇ ଦଉଛେଁ। ଏ ଦେଖୁନ୍। ଆଉ ଗୁଟେ ମୁଇଁ ଦେଖେଇ ଦଉଛେ, ଯେହେତୁ ମୁଇଁ କାଲିକା ଦେଖେଇଥିଲି ଆମର ବନାରସୀ ଟିସୁରେ, ସେ କୋଣାର୍କ ଡିଜାଇନ, ତାର ହାଫ ଟିସୁଟା ପିଓର ଦେଖେଇ ଦଉଛେ। ଦେଖୁନ୍, 19,500 ଟଙ୍କା। 19,500ରେ ଦେଖୁନ୍ ଏଟା। Half tissue. Half tissue, ଏଟା ହେଲା ଆଁଚଲ। ଆଉ ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍, ବହୁତ ବଢିଆ ଲାଗୁଛେ। ଏଇ ଡିଜାଇନରେ ମୁଇଁ ଯେହେତୁ ଦେଖେଇଥିଲି, ଏ ଦେଖୁନ୍, ଏଟା ତାର ବ୍ଲାଉଜ ପିସ୍, ହେଲା। ଏଟା ପୁରା ନୂଆ ନୂଆ କଲେକ୍ସନ ଦେଖୁନ୍। ତ ଏନ୍ତା ଏନ୍ତା କଲେକ୍ସନ ଆପଣମାନେ ଘିନି ପାରବେ, ବହୁତ ବଢିଆ ଲାଗୁଛେ କଲେକ୍ସନ ମାନେ, ପୁରା ଏଣ୍ଟିକ୍ କଲେକ୍ସନ, ନ୍ୟୁ ଡିଜାଇନ। କେତେଟା ଶାଢ଼ୀ ଦେଖୁନ୍, ଇ ଜାଗାନୁ ହିଁ ପହଲା ଦେଖା ହେଲା, ବହୁତ ବଢିଆ ଲାଗଲା। ଆପଣମାନେ ଏଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଆର ଭିଡିଓର ଷ୍ଟାର୍ଟିଂରେ ଆମେ ପ୍ରୋସେସ ବତେଇଛୁ, କେନ୍ତେ ଘିନି ପାରବେ, କାଣା ଯେ ସବୁ ପୁରା ଡିଟେଲରେ ବତାଇଛେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେବେ ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।